ତ ଫ୍ରେଣ୍ଡସ୍ ମାନେ, ମୁଇଁ ଗଲା ଭିଡିଓରେ ଆପଣମାନଙ୍କୁ ଜଣେଇଥିଲି ଯେ ଓଡ଼ିଶା କୃଷକ ପୋର୍ଟାଲରେ ଯଦି ଆପଣମାନେ ରେଜିଷ୍ଟ୍ରେସନ ନି କଲେ ଆପଣମାନଙ୍କୁ କିଛି ବି ଅସୁବିଧା ନି ହୁଏ। ବାକି ଯଦି ଆପଣମାନେ ଏଥିରେ ରେଜିଷ୍ଟ୍ରେସନ କରିଦଉଛନ୍ ବୋଲେ ଭବିଷ୍ୟତରେ ଆପଣମାନଙ୍କୁ କିଛି ନା କିଛି ସୁବିଧା ମିଲିପାରେ। ତ ସେଥିର୍ ଲାଗି ବୋଲିକରି ଆଜିରକା ଆପଣମାନଙ୍କର ଲାଗି ମୁଇଁ ଗୁଟେ ଭିଡିଓଟେ ନେଇଛେଁ, ଯେନ୍ଥିରେ କି ଆପଣମାନଙ୍କୁ ମୁଇଁ ଲାଇଭ୍ ପ୍ରୁଫ୍ ଦେଖାମି ଯେ ଆପଣମାନେ କେନ୍ତା କରି ଓଡ଼ିଶା କୃଷକ ପୋର୍ଟାଲରେ ଅନଲାଇନ୍ ରେଜିଷ୍ଟ୍ରେସନ କରିପାରବେ। ଆଉ ଏଥିରେ ଆପଣମାନଙ୍କୁ ଜମି ପଟ୍ଟାର ଦରକାର ନାଇନ କି ଆପଣମାନଙ୍କୁ କାଷ୍ଟ ସାର୍ଟିଫିକେଟର ବି ଦରକାର ନାଇନ। ତ ଇଟା ଯଦି ଆପଣମାନେ ରେଜିଷ୍ଟ୍ରେସନ କରିଦଉଛନ୍ ବୋଲେ ଭବିଷ୍ୟତରେ ଆପଣମାନଙ୍କୁ ବହୁତ ସାରା ସୂଚନା ମାନେ ମିଲିଯିବା ଆଉ ବହୁତ ସାରା ଆପଣମାନଙ୍କୁ ଇନଫରମେସନ ଏଥିରୁ ମିଲିଯିବା। ଆଉ କିଛି ନା କିଛି ଆଗକେ ଯଦି ଅପଡେଟ୍ ଆସିଛେ ବୋଲେ ବି ସେଥିରେ ଆପଣମାନଙ୍କର ଗୁଟେ ଚାଷୀ ହିସାବେ ଆପଣମାନଙ୍କର ଗୁଟେ, ମାନେ କାଣା ହେବା, ଡାଟାବେସ୍ଟେ ରହେବା ସରକାର ଠାନେ, ଠିକ୍ ଅଛେ। ତ ସେଥିର୍ଲାଗି ବୋଲିକା ଆପଣମାନେ ଏଇଠାରେ ରେଜିଷ୍ଟ୍ରେସନ କରିଦେବାର କଥା, କିଛି କ୍ଷତି ନାଇନ। ତ ଚାଲୁନ୍ ଦେଖମା ଯେ ଆପଣମାନେ କେନ୍ତା ଲାଇଭ୍ ପ୍ରୁଫ୍ ଦେଖାମି ଯେ ଆପଣମାନେ କେନ୍ତା ଏଥିରେ ରେଜିଷ୍ଟ୍ରେସନ କରିପାରବେ। ଆଉ ଯଦି କିଛି ବି ଡାଉଟ୍ ଅଛେ ତଲେ କମେଣ୍ଟ କରିପାରବେ। ଭିଡିଓ ଯଦି ଭଲ୍ ଲାଗଲା, ଭିଡିଓ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଏନ୍ତା ଭିଡିଓ ଆଗକେ ଦେଖବାର୍ ଲାଗି, ଆଉ ଭିଡିଓକେ ବହୁତ ଭାବେ ସେୟାର କରବେ ଯେ ଇ ଜିନିଷଟା ସବେ ଅନଲାଇନ୍ ଏକା କରିପାରବେ। ତ ରଖୁଛେ ଫ୍ରେଣ୍ଡସ୍ ମାନେ, ଦେଖୁନ୍ ଭିଡିଓ ଆଗକେ। ତ ଆପଣମାନେ ଓଡ଼ିଶା କୃଷକ ପୋର୍ଟାଲରେ ରେଜିଷ୍ଟ୍ରେସନ କରବାର୍ ଲାଗି ହେଲେ ପହଲାନୁ ନିଜର ଗୁଗଲ କ୍ରୋମକେ ଆସବେ ଆଉ ସର୍ଚ୍ଚ କରବେ ଅଖାଡୁ ସମ୍ବଲପୁରୀ। ଅଖାଡୁ ସମ୍ବଲପୁରୀ ସର୍ଚ୍ଚ କଲା ପରେ ଆମର ଅଫିସିଆଲ ୱେବସାଇଟ୍ ପହଲା ପହଲା ଆପଣ ଗଲା ପରେ ଏଠାନେ ଆପଣମାନେ ପହଲା ଲିଙ୍କରେ କ୍ଲିକ୍ କରିଦେବେ। ପହଲା ଲିଙ୍କରେ କ୍ଲିକ୍ କରିଦେଲା ପରେ ଆପଣମାନଙ୍କୁ ଇଣ୍ଟରଫେସ୍ କିଛି ଇ ପ୍ରକାର ଦେଖାଦେବା। ଏଠାନେ ଦେଖିପାରୁଥିବେ, ଲେଖା ହେଇଛି ଯେ "How to register in Odisha Krushak Portal online"। ତ ଏଠାନେ ଆପଣମାନେ କ୍ଲିକ୍ କରିଦେବେ। ଏଠାନେ କ୍ଲିକ୍ କରିଦେଲା ପରେ ଇ ବାବଦରେ ଆପଣମାନଙ୍କୁ ଡିଟେଲ୍ସ ଜିନିଷ୍ ମିଲିଯିବା। ତାର୍ ସାଙ୍ଗେ ଏଠାନେ ଆପଣମାନଙ୍କୁ ଅଫିସିଆଲ ସାଇଟ୍ ବି ମିଲିଯିବା। ସେଥିର୍ ଲାଗି ହେଲେ ଆପଣମାନେ ଅନଲାଇନ୍ ଆପ୍ଲାଏ କରବାର୍ ଲାଗି ହେଲେ ଇ ଅଫିସିଆଲ ସାଇଟ୍ ନ କ୍ଲିକ୍ କରିଦେବେ। ଇ ଯେନ୍ କ୍ଲିକ୍ here ଲେଖା ହେଇଛେ, କ୍ଲିକ୍ here ଠାନେ କ୍ଲିକ୍ କରିଦେବେ। ଏଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍ ଆପଣମାନେ ଏଇଟା କେନ୍ତାରେ ଅନଲାଇନ୍ ଆପ୍ଲାଏ କରବେ। ତ ଫ୍ରେଣ୍ଡସ୍ ମାନେ, ଇଟା ହଉଛେ krushakodisha.gov.in ର ଅଫିସିଆଲ ୱେବସାଇଟ୍। ଇ ଲିଙ୍କକେ ଆପଣମାନେ ଆସିକରି କୃଷକ ଓଡ଼ିଶା ପୋର୍ଟାଲରେ ଆପଣମାନଙ୍କର ରେଜିଷ୍ଟ୍ରେସନ କରିପାରବେ। ଆଉ ଏଥିରେ ରେଜିଷ୍ଟ୍ରେସନ କରବାରଟା ବିଲକୁଲ ଫ୍ରି ଏ, ଆଉ ଇଟା ଆପଣମାନେ ନିଜର ମୋବାଇଲରେ ବି କରିପାରବେ। ଏଠାନେ ରେଜିଷ୍ଟ୍ରେସନ କରବାର୍ ଲାଗି ହେଲେ ପହଲାନୁ ଆପଣମାନେ ଆସିକରି ଏଠାନେ ରେଜିଷ୍ଟର ଲଗଇନ୍ ଯେନ୍ ଅଛେ, ଏଠାନେ କ୍ଲିକ୍ କରବେ। ଆଉ ଏଠାନେ ଦେଖୁନ୍, ଆପଣମାନଙ୍କୁ ଆଧାର ନମ୍ବର ମାଗୁଛେ, ତ ଏଠାନେ ନିଜର ଆଧାର ନମ୍ବରକେ ଦେଇକରି ଲଗଇନ୍ ଠାନେ କ୍ଲିକ୍ କରିଦେବେ। ତ ଆପଣମାନଙ୍କର ଆଧାର ନମ୍ବର ଦେଇକରି ଲଗଇନ୍ କରିଦେଲା ପରେ ଏଠାନେ ଆପଣମାନଙ୍କୁ ଅପସନ୍ କିଛି ଇ ପ୍ରକାର ଦେଖାବା, ଯେନ୍ଥିରେ କି ଆପଣମାନେ ଫାର୍ମରର ନାଁ ବା ଆପଣମାନଙ୍କର ନାଁଟା ଦେଇଦେବେ। ଏଠାନେ ନିଜର ଡେଟ୍ ଅଫ୍ ବାର୍ଥ ଦେବେ, ପହଲା ଜାଗାରେ ଆପଣମାନଙ୍କର ଇୟର ଦେବେ, ତାପରେ ମନ୍ଥ ସିଲେକ୍ଟ କରବେ, ତାପରେ ଡେ ସିଲେକ୍ଟ କରବେ। ଏଟା ଆପଣମାନଙ୍କର ଆଧାର କାର୍ଡ ଅନୁସାରେ ହିଁ ସିଲେକ୍ଟ କରବେ। ତାପରେ ଏଠାନେ ଆପଣମାନେ ସବମିଟ୍ ଜାଗାରେ କ୍ଲିକ୍ କରିନେବେ। ତ ଦେଖିପାରୁଥିବେ ଆପଣମାନେ, ନିଜର ନାଁ, ଡେଟ୍ ଅଫ୍ ବାର୍ଥ ଦେଇଦେଲା ପରେ ସବମିଟ୍ କରିଦେଲେ କି ଆପଣମାନଙ୍କୁ ଇଣ୍ଟରଫେସ୍ କିଛି ଇ ପ୍ରକାର ଦେଖାବା। ଯଦି ଆପଣମାନେ ଆଧାର କାର୍ଡ ଅଲାବା ଯଦି ଅଲଗା କିଛି ଡିଟେଲ୍ସ ଦଉଛନ୍, ଯେନ୍ତା କି ଯଦି ଆପଣମାନଙ୍କର ଆଧାର କାର୍ଡରେ ଯେନ୍ତା ଅଛି ସେନ୍ତା ଯଦି ଡିଟେଲ୍ସ ନି ଦେବାର ବେଲେ ଆପଣମାନଙ୍କରଟା ଏଠାନେ କିଛି ବି ଶୋ ନେଇ କରି। ତାପରେ ଦେଖୁନ୍, ଏଠାନେ ଆପଣମାନଙ୍କୁ ରେଜିଷ୍ଟ୍ରେସନ କରା ପଡ଼ବା। ରେଜିଷ୍ଟ୍ରେସନ କରବାର୍ ଲାଗି ହେଲେ ଆପଣମାନେ ଏଠାନେ ନିଜର ଡେମୋଗ୍ରାଫିକ ଡିଟେଲ୍ସ ଦେବେ, ବ୍ୟାଙ୍କ ଡିଟେଲ୍ସ ଦେବେ, ଅକୁପେସନ ଡିଟେଲ୍ସ ଦେବେ, କ୍ରପିଂ ଡିଟେଲ୍ସ ଦେବେ, ଏନିମଲ ପ୍ରଡକ୍ସନ ଡିଟେଲ୍ସ ଦେବେ, ଫିସିଂ, ଏଗ୍ରିକଲଚର ଡିଟେଲ୍ସ ଦେବେ, ଆଉ ଫରେଷ୍ଟ୍ରିର ବି ଡିଟେଲ୍ସ ଦେବେ। ଏଠାନେ ଆପଣମାନଙ୍କର ଯେନ୍ ଯେନ୍ଟା ବି ଅଛେ ସେଟା ଦେବେ। ତ ସେଥିର୍ ଆଗରୁ ଆପଣମାନେ କାଣା କରବେ? ପହଲାନୁ ଦେଖୁନ୍, ଭ୍ୟୁ ଆଉ ଏଡିଟ୍ ଅଛେ, ଯେନ୍ଟା କି ଡେମୋଗ୍ରାଫିକ ଡିଟେଲ୍ସ ଅଛେ। ତ ଏଠାନେ ଆପଣମାନେ ପହଲାନୁ ଡେମୋଗ୍ରାଫିକ ଡିଟେଲ୍ସକେ ଆପଣମାନଙ୍କର ସବମିଟ୍ କରିଦେବେ। ସେଥିର୍ ଲାଗି ହେଲେ ଆପଣମାନେ ଭ୍ୟୁ ଅର୍ ଏଡିଟ୍ ଠାନେ କ୍ଲିକ୍ କରିନେବେ। ଭ୍ୟୁ ଅର୍ ଏଡିଟ୍ ଠାନେ କ୍ଲିକ୍ କଲା ପରେ ଆପଣମାନଙ୍କୁ ଏଠାନେ ନିଜର ଫାଦର ନେମ୍ ମାଗବା। ଏଠାନେ ଆପଣମାନଙ୍କୁ ଗୁଟେ ଫଟୋଟେ ଅପଲୋଡ କରବାର୍ ଲାଗି କହେବା। ତ ଫଟୋଟା ଆପଣମାନଙ୍କର 50 KB ଭିତରେ ହେଇଥିବାର କଥା। ଆଉ ଫଟୋକେ ଆପଣମାନେ ଇ ୱେବସାଇଟରୁ ରିଡ୍ୟୁସ୍ କରିପାରବେ। ଧରି ଧରୁନ୍ ମୋର୍ ଫଟୋଟେ ଦେଖୁନ୍, ପହଲାରୁ ଥିଲା 248 KB, ଆଉ ମୁଇଁ reduceimage.comକେ ଆସିକରି ଫଟୋକେ ଅପଲୋଡ କଲି। ଅପଲୋଡ କରିକରି ଏଟାକେ ୱିଡ୍ଥକେ 70% କରିଦେଲି, ଆଉ 45% କ୍ୱାଲିଟି କରିକରି, ରିସାଇଜ୍ କରିକରି ଡାଉନଲୋଡ କରିଦେଲି ବେଲେ ମୋରଟା 14 KB ହେଇଗଲା। ଇହାଦେ ମୁଇଁ ଅଚିନ୍ତା ଏଠାନେ ଅପଲୋଡ କରିପାରମି, ହେଲା। ତ ଏଠାନେ ମୁଁ ଫଟୋ ଅପଲୋଡ କରମି, ଫାଦରର ନାଁ ଦେମି, ମେଲ୍ କି ଫିମେଲ୍ ଯେ ସେଟା ସିଲେକ୍ଟ କରବେ, ଡେଟ୍ ଅଫ୍ ବାର୍ଥ ତ ଅଟୋମେଟିକ୍ ପଲେଇ ଆସବା, ମୋବାଇଲ ନମ୍ବର ଯଦି ଆପଣମାନେ ବଦଲାବେ ବୋଲେ ବଦଲାବେ, ଯଦି ଅଛେ ବୋଲେ ଦେବେ, ଆଉ ଏଠାନେ ଦେଇଦେବେ। ଯଦି ଆପଣମାନଙ୍କର ନିଜର ମୋବାଇଲ ନମ୍ବର ଏ ବୋଲେ ୟେସ୍ କରବେ, ନି ହେଲେ ନୋ କରବେ। ତାପରେ ଦେଖୁନ୍, ଏଠାନେ ଯେନ୍ଟା କି ସେକେଣ୍ଡାରୀ ମୋବାଇଲ ନମ୍ବର ମାଗୁଛେ, ଦେବାର ଜରୁରୀ ନାଇଁ ସେ। ଯଦି ଆପଣମାନେ ଧରି ଦିଅନ୍ କାଲିଆ ଯୋଜନାର ହିତାଧିକାରୀ ନାଇଁ ସେ ବୋଲେ, ଫେର୍ ଥରେ ଆପଣମାନଙ୍କୁ ଏଠାନେ ମୋବାଇଲ ନମ୍ବର ଭେରିଫାଏ କରବାର ଲାଗି କହେବା, ତ ଆପଣମାନେ ନିଜର ମୋବାଇଲ ନମ୍ବରକେ ଭେରିଫାଏ କରିପାରବେ, ଠିକ୍ ଅଛେ। ତାପରେ ନେକ୍ସଟ ଅଛେ ଏଠାନେ ସୋସିଆଲ କ୍ୟାଟେଗୋରୀ, ଆପଣମାନେ ST, SC, OBC, general କାଣା, ତ ଜେନେରାଲ ଜାଗାରେ ଜେନେରାଲ କରବେ, ସବୁ ଯେନ୍ଟା ଅଛେ ସେଟା କରିଦେବେ। ତାପରେ ଆପଣମାନଙ୍କର ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ, ବ୍ଲକ ସିଲେକ୍ଟ କରବେ, ପଞ୍ଚାୟତ ସିଲେକ୍ଟ କରବେ, ଗାଁ ନାଁ ସିଲେକ୍ଟ କରବେ। ଏଠାନେ ଗାଁ ନାଁ ଫେର୍ ଥରେ ଦେଇକରି ସେଭ୍ ଆଣ୍ଡ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦେବି। ତ ମୁଇଁ ସବୁ କିଛି ଦେଇକରି କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦଉଛେ। ତ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର ସବୁ କିଛି ଡିଟେଲ୍ସ ଦେଇ ସାରଲା ପରେ ଆପଣମାନଙ୍କୁ ଭରବାର ପଡ଼ବା ଆପଣମାନଙ୍କର ବ୍ୟାଙ୍କ ଡିଟେଲ୍ସ। ତ ଦେଖୁନ୍, ମୋରଟା ଯେନ୍ଟା କି ଆଗରୁ ଅଲରେଡି କାଲିଆ ଯୋଜନାରେ ସେଭ୍ ଥିଲା, ସେ କାଲିଆ ଯୋଜନା ହିସାବେ ମୋର୍ ବ୍ୟାଙ୍କ ଆକାଉଣ୍ଟଟା ପଲେଇ ଆସିଛେ। ତ ଆପଣମାନେ ଚାହିଁଲେ ଇ ବ୍ୟାଙ୍କ ଆକାଉଣ୍ଟକେ ବଦଲେଇ ବି ପାରବେ। ବଦଲାବାର ଲାଗି ହେଲେ ଜଷ୍ଟ ଏଠାନେ ଆପଣମାନେ ଯେନ୍ କଟ୍ ଚିହ୍ନା ଦେଇଛେ, ଏଠାନେ ଆପଣମାନେ କାଟି କରି ଏଠାନେ ଅଲଗା ବ୍ୟାଙ୍କ ଆକାଉଣ୍ଟକେ ବି ଦେଇ ପାରବେ ବା ଇ ବ୍ୟାଙ୍କ ଆକାଉଣ୍ଟକେ ହଟେଇ କରି ଅଲଗା ବ୍ୟାଙ୍କ ଆକାଉଣ୍ଟକେ ବି ଦେଇ ପାରବେ। ତ ଏଠାନେ ମୋର୍ ସବୁ କିଛି ଠିକ୍ ଅଛେ। ତ ଏଠାନେ ମୁଇଁ କାଁ କରମି, ଜଷ୍ଟ ସେଭ୍ ଆଣ୍ଡ କଣ୍ଟିନ୍ୟୁ ଠାନେ ବି କ୍ଲିକ୍ କରି ପାରମି। ଲେକିନ୍ ଯଦି ଆପଣମାନଙ୍କର ଧରି ଧରୁନ୍ କୋଅପରେଟିଭ ବ୍ୟାଙ୍କ ହେ, ଯେନ୍ଟା କି କୋଅପରେଟିଭ ବ୍ୟାଙ୍କ ଆଗରୁ ଥିଲା, ତ ଏଟାକେ ମୁଇଁ ବଦଲାବାର ଲାଗି ଚାହୁଁଛେ। କାହେଲେ ବଦଲାବାର ଲାଗି ଚାହୁଁଛେ ବୋଲେ ଏଥିରେ ପେମେଣ୍ଟ ହେବାର ଲାଗି ବହୁତ ଡିଫିକଲ୍ଟି ହେସି। ତ ସେଥିର୍ ଲାଗି ପହିଲାନୁ ଆପଣମାନେ ଇନ ନିଜର IFSC code ଦେବେ, ବ୍ରାଞ୍ଚ ନେମ୍ ଅଟୋମେଟିକ୍ ସିଲେକ୍ଟ କରବେ, ଏଠାନେ ବି ବ୍ୟାଙ୍କ ନେମ୍ ବି ଅଟୋମେଟିକ୍ ସିଲେକ୍ଟ ହେଇଯିବା। ଇନ ନିଜର ଆକାଉଣ୍ଟ ନମ୍ବର ଦେବେ, ଏଠାନେ ଆପଣମାନଙ୍କର ନାଁଟା ଦେବେ, ଯେନ୍ଟା କି ବ୍ୟାଙ୍କ ଆକାଉଣ୍ଟ ହିସାବେ ଥିବା। ତାପରେ ଏଠାନେ ସେଭିଂଟା ଯଦି ସେଭିଂ ବୋଲେ ସେଭିଂ ଦେବେ, ଆଉ କରେଣ୍ଟ ବୋଲେ କରେଣ୍ଟ ଦେବେ। ତାପରେ account holder farmer with relation, ତ ଏଠାନେ ସେଲ୍ଫ ଠାନେ କ୍ଲିକ୍ କରିଦେବେ, ଆର୍ ଓକେ କରି କରି ସେଭ୍ ଆଣ୍ଡ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦେବି। ତ ମୁଇଁ ବ୍ୟାଙ୍କ ଡିଟେଲ୍ସ ଦେଇକରି ଦେଖଉଛେଁ। ତ ଦେଖୁନ୍, ମୋର୍ ବ୍ୟାଙ୍କ ଡିଟେଲ୍ସ ମୁଇଁ ଅଲରେଡି ଦେଇ ସାରଲିନ। ତାପରେ ଏଠାନେ ଆପଣମାନଙ୍କୁ ଦେବାର ପଡ଼ବା ଫାର୍ମର ଅକୁପେସନ ବା କ୍ରପ୍ କଲ୍ଟିଭେଟରକେ କାଣା ବୋଲଛେ। ତ ଦେଖୁନ୍, ଫାର୍ମର ଦୁଇ ପ୍ରକାର ଏଠାନେ ଦେଖଉଛେ, ଯେନ୍ଟା କି ଗୁଟେ ହଉଛେ ଫାର୍ମର ଅକୁପେସନ ଜାଗାରେ କ୍ରପ୍ କଲ୍ଟିଭେଟର ଅଛି। ମାନେ କ୍ରପ୍ କଲ୍ଟିଭେଟର ମାନେ ହଉଛେ ଯେନ୍ ମାନେ ସାଧା ଚାଷ କରସନ୍, ଯେନ୍ଟା କି ଧାନ ଚାଷ ହେଇଗଲା, ଯେନ୍ଟା କି ଆମେ କାଟି କରି ଧାନ କ୍ରପ୍ କରାହେସି, ସେଟାକେ ଆମେ କାଁ କର୍ମା, ସେଟାକେ କ୍ରପ୍ କଲ୍ଟିଭେଟରରେ ରଖମା, ଯେନ୍ଟା କି ଧାନ ଗହମ ହେଇଗଲା, ଏଠାନେ ଆସିଯିବା। ତ ମୁଇଁ ଏଠାନେ କ୍ରପ୍ କଲ୍ଟିଭେଟର ଠାନେ ସିଲେକ୍ଟ କରିବି। ତାପରେ ସିଲେକ୍ଟ କର ବୋଲଛେ ଯେ ଆପଣ ଯେନ୍ ଅନ୍ ଚାଷୀ, ତ ସେମାନଙ୍କର ଜମିନ ଅଛେ କି ସେୟାର କ୍ରପର କି ଟେନେଣ୍ଟ ବୋଲଛେ। ଯଦି ଆପଣମାନଙ୍କରଟା ଜମିନ ଅଛେ ବୋଲେ ଆପଣମାନେ ଲ୍ୟାଣ୍ଡ ହୋଲ୍ଡର କରବେ, ହେଲା। ଯଦି ଆପଣମାନଙ୍କର ନାଁରେ ଜମି ପଟ୍ଟା ଅଛେ, ଲ୍ୟାଣ୍ଡ ହୋଲ୍ଡର କରବେ। ଯଦି ସେୟାର କ୍ରପର, ସେୟାର କ୍ରପର କେନ୍ ମାନେ, ଯେନ୍ ମାନେ ଧରି ଧରୁନ୍ ନିଜର ଜମିନ ଅଛେ, ବାକି ନିଜର ନାଁରେ ନାଇନ, ନିଜର ବାପାର ନାଁରେ ଅଛେ, ସେଟା ହିଁ କରୁଛନ୍ ବୋଲେ ସେମାନେ ସେୟାର କ୍ରପର କରବେ। ଆଉ ଯଦି ଟେନେଣ୍ଟ ବୋଲେ ଆପଣମାନଙ୍କର ଧରି ଧରୁନ୍ କେନ୍ତା ହେଇଥିବା ଏଇ ଜାଗାରେ ଯେ ଆପଣମାନଙ୍କର ୱାଇଫର ନାଁରେ ବି ସେଟା ଥିବା ଆଉ ଆପଣମାନଙ୍କର ନାଁରେ ବି ଥିବା ସେଟା। ତ ସେ ଜାଗାରେ ଯଦି ୱାଇଫ ରେଜିଷ୍ଟ୍ରେସନ କରମି ବୋଲୁଥିବା ବୋଲେ ସେ ଜାଗାରେ ଟେନେଣ୍ଟ କରିପାରବା। ତ ଇଠାନେ ଆମର କାଣା ହେ, ଲ୍ୟାଣ୍ଡ ହୋଲ୍ଡର ନିଜର ଅନ୍, ତ ଲ୍ୟାଣ୍ଡ ହୋଲ୍ଡର ଲେଖା ମୁଇଁ କରିଦେଲି। ତାପରେ ଏଗ୍ରିକଲଚରାଲ ଲେବର ଅଛନ୍ ଅନ୍ ୟା ବୋଲଛେ, ତ ଇଟା ବି ଆପଣମାନେ ଯଦି କରଲେ କରିପାରବେ, ବାକି ଇଠାନେ ଆପଣମାନେ କରଲେ କରିପାରବେ, ନାହେଲେ ଅନସିଲେକ୍ଟ ବି କରିଦେବେ, ଠିକ୍ ଅଛେ। ଇଟା ତାମାନେ ଜରୁରୀ ନାଇଁସି। ତାପରେ କ୍ରପ୍ ପ୍ରଡକ୍ସନ, ତ ଆପଣମାନେ କାଣା କାଣା କରସନ୍ ବୋଲଛେ ଆକ୍ଟିଭିଟିରେ। କ୍ରପ୍ ପ୍ରଡକ୍ସନ ବୋଲେ ଆପଣମାନଙ୍କୁ ମୁଇଁ କହିଲି ଯେନ୍ତା କି ଧାନ ଚାଷ ଇଟା ସେଟା ଯଦି କରସନ୍ ବୋଲେ ହେଟା କରବେ, କିମ୍ବା ଅନ୍ୟ ଚାଷ ମାନେ କରସନ୍ ଯଦି ସେଟା କରବେ। ଏନିମଲ ପ୍ରଡକ୍ସନ, ଧରି ଧରୁନ୍ ଏନିମଲ ବୋଲେ ଆପଣମାନଙ୍କର ଯଦି କୁକୁଡ଼ା ପାଳନ କରସନ୍ ମାନେ ଲାର୍ଜ ହିସାବେ, ତ ଏନିମଲ ପ୍ରଡକ୍ସନ କରବେ, କୁକୁଡ଼ା ହେଇଗଲା, ଆପଣମାନଙ୍କର ଗାଏ ବଳଦ ରଖିଛନ୍ ସେଟା କରବେ। ତାପରେ ଦେଖୁନ୍, ଯଦି ଆପଣମାନେ ମାଛ ଚାଷ କରସନ୍ ତ ଫିସିଂ ଠାନେ କ୍ଲିକ୍ କରି ପାରବେ। ଆଉ ଫରେଷ୍ଟ୍ରି ବୋଲେ ହଉଛେ ଆପଣମାନେ ଯଦି ଜଙ୍ଗଲକେ ଯାଇକରି ଚାଷ କରସନ୍, ଯେନ୍ତା କି ହେଇଗଲା ଆପଣମାନଙ୍କର ବାଉଁଶ ଚାଷ ହେଇଗଲା କି ଅଲଗା କେନ୍ସି ପ୍ରକାର ଚାଷ ଯଦି କରସନ୍ ଜଙ୍ଗଲରେ, ତ ସେଟା କରିପାରବେ, ହେଲା। ତ ଅଦର ପ୍ରଫେସନ ଜାଗାରେ ଆପଣମାନେ କାଣା କରିବେ? ଯଦି ଆପଣମାନେ କାକଡ଼ା ଇତାର ସାଙ୍ଗେ ଅଲଗା କିଛି ଅଛନ୍, ଯେନ୍ ଡକ୍ଟର ଅଛନ୍, ପୁଲିସ ଅଛନ୍, ଟିଚର ଅଛନ୍, କାଏଁ ବୋଲେ ଚାଷୀ ମାନେ କାଣା ଥିସନ୍, ସେମାନେ ଅଲଗା କାମ ବି କରୁଥିସନ୍ ଆଉ ଚାଷ ବି କରୁଥିସନ୍। ଚାଷ ଗୁଟେ ସମକିର ଲାଗି ହେ, ହେଲା। ତ ସେମାନଙ୍କର ଜମିନ ଥିଲେ ସେମାନେ କରସନ୍। ତ ଆପଣମାନେ ବିଜନେସ ଏଠାନେ ଦେଇପାରବେ। ଯଦି କିଛି ନି କରବାର ବୋଲେ ବି ଆପଣମାନେ ବିଜନେସ ଦେଇପାରବେ ଅଦର ଜାଗାରେ। ଆଉ ଯଦି କିଛି ଦେବାର ଲାଗି ନି ଚାହେବାର ବୋଲେ ନି ଦେଲେ ବି ଚଲବା। ଇଟା କାଏଁ ବୋଲେ ଇଟା ଆପଣମାନଙ୍କର ମ୍ୟାଣ୍ଡେଟୋରୀ ନାଇଁସେ। ତ ମୁଇଁ ବିଜନେସ ଦେଇଦେଲି ଆଉ ସେଭ୍ ଆଣ୍ଡ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦଉଛେଁ। ତାପରେ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଏଠାନେ ଆପଣମାନଙ୍କର ଆସିଗଲା କ୍ରପ୍ ଲ୍ୟାଣ୍ଡ ଡିଟେଲ୍ସ, ହେଲା, ଯେ ଆପଣମାନେ ଯେନ୍ ଚାଷ କରୁଛନ୍ ସେ ଲ୍ୟାଣ୍ଡର ଡିଟେଲ୍ସ ଆପଣମାନଙ୍କୁ ଦେବାର ପଡ଼ବା, ବା ଆପଣମାନେ ଯେନ୍ ଜମିରେ ଚାଷ କରୁଛନ୍ ସେଥିର ଡିଟେଲ୍ସ ଦେବାର ପଡ଼ବା। ଯେନ୍ତା କି ମୁଇଁ କହିଥିଲି ଯେ ଯଦି ଆପଣମାନେ ସେୟାର କ୍ରପର ସିଲେକ୍ଟ କରୁଛନ୍ ବୋଲେ ଆପଣମାନଙ୍କର ବାପାର ନାଁରେ କି ଆପଣମାନଙ୍କର କକାର ନାଁରେ ଥିବାର କଥା ଯେ ସେଟା ଆପଣମାନେ ଅଧା ସେଥିର ଚାଷ କରୁଛନ୍ ଆଉ ଅଧା ଆପଣମାନଙ୍କର ଭାଇ ଚାଷ କରୁଛେ କି ଅଧା ଆପଣମାନଙ୍କର ବାପା ଚାଷ କରୁଛେ, ସେନ୍ତା ହିସାବେ ଥିବା। ଟେନେଣ୍ଟ ବୋଲେ ଆଉ ହଜବେଣ୍ଡ ୱାଇଫ ଥିବେ, ଆଉ ୱାଇଫଟା ଯଦି ଚାଷ କରୁଥିବା ତ ୱାଇଫ ନିଜର ନାଁରେ ରେଜିଷ୍ଟ୍ରେସନ କରୁଥିବା, ସେଟା ବାକି ହଜବେଣ୍ଡ ନାଁରେ ଥିବା, ତ ସେମାନଙ୍କର ଦୁହି ଲୋକର ନାଁରେ ସେଥିରେ ଥିସି ପଟ୍ଟାରେ, ତ ସେମାନେ ଟେନେଣ୍ଟ କରିପାରବେ। ଆଉ ଲ୍ୟାଣ୍ଡ ହୋଲ୍ଡର ବୋଲେ ଯାହାର ପ୍ରକୃତରେ ଜମିନ ହେ, ଯାହାର ନାଁରେ ପ୍ରକୃତରେ ଅଛେ, ସେ ଲ୍ୟାଣ୍ଡ ହୋଲ୍ଡର କରିପାରବା ବୁଝିଲି। ତାପରେ ଏଠାନେ କାଣା କରବେ? ଆପଣମାନଙ୍କର ଡିଷ୍ଟ୍ରିକ୍ଟ, ଜିଲ୍ଲା ସିଲେକ୍ଟ କରବେ, ତହସିଲ ସିଲେକ୍ଟ କରବେ, RI circle select କରବେ, ତାପରେ ଆପଣମାନଙ୍କର ଗାଁ ନାଁ ସିଲେକ୍ଟ କରିଦେବେ, ଖାତା ନମ୍ବର ଏଠାନେ ଦେଇଦେବେ, ଖାତା ନମ୍ବର ସାଙ୍ଗେ ସାଙ୍ଗେ ପ୍ଲଟ ନମ୍ବର ବି ଦେବେ, ଆଉ ଭେରିଫାଏ ଠାନେ କ୍ଲିକ୍ କରବେ। ଭେରିଫାଏ ଠାନେ କ୍ଲିକ୍ କଲେ କାଣା ହେବା? ଏଠାନେ ପ୍ଲଟର ଓନର ନେମ୍ ପଲେଇ ଆସବା, ହେଲା। ଏଠାନେ ଆପଣମାନଙ୍କର ପ୍ଲଟର ଓନର ନେମଟା ପଲେଇ ଆସବା। ତ ଦେଖୁନ୍, ଇଟା ସବୁ ସିଲେକ୍ଟ କଲା ପରେ ହିଁ ଆସବା, ତ ମୁଇଁ ପର୍ସନାଲ ଡିଟେଲ୍ସ ଆପଣମାନଙ୍କୁ ଦେଖେଇ ନି ପାରେ। ତ ଏଠାନେ କାଣା କରବେ? ପ୍ଲଟର ଓନର ନେମ୍ ଆସିଯିବା, ସେଟା ସିଲେକ୍ଟ କରିଦେବେ। ଆଉ ଗୁଟେ ଜିନିଷ ଦେଖୁନ୍, farmer relation with plot owner, ବା ଆପଣମାନଙ୍କର ଯାହାର ନାଁରେ ଜମି ଅଛେ, ସେ ତାର ସାଙ୍ଗେ ରିଲେସନ ଆପଣମାନଙ୍କର କାଣା ହେ? ଯେନ୍ତା କି ମୁଇଁ କହିଥିଲି, ଟେନେଣ୍ଟ ଯଦି ହେଇଥିବା, ତାର ୱାଇଫ ଯଦି କରିଥିବା, ସେନେ ହଜବେଣ୍ଡ ୱାଇଫ କରବା, ହେଲା। ଯଦି ଆପଣମାନଙ୍କର ନିଜର ନାଁରେ ଅଛେ, ତ ସେଲ୍ଫ ଏକା କରବି, ହେଲା। ଭେରିଫାଏ କରିଦେଲା ପରେ ଏଇ ସବୁ ଜିନିଷ ଦେଖାବା। ତ ତାପରେ ଆପଣମାନଙ୍କର ଏରିଆ କେତେ ସିଲେକ୍ଟ କରବାର୍ ଲାଗି ଚାହୁଁଛନ୍ ବୋଇଲେ, ଧରି ଦଉନ୍, ଯଦି ଆପଣମାନେ ସେୟାର କଭର କରିଛନ୍, ତ ସେଥିରେ ଅବଭିୟସଲି ଚାର୍ ପାଞ୍ଚ ଜଣର ସେୟାର ଥିବା କି ଦୁଇ ଜଣର ସେୟାର ଥିବା, ଆପଣମାନଙ୍କର ଦୁଇଟା ଭାଇର ସେୟାର ଅଛି ସେଥିରେ ଧରି ଦଉନ୍। ତ ଯଦି ଗୁଟେ ଜମିନଟେ ଏକଡ଼େ ଅଛେ ବୋଇଲେ ଆପଣମାନେ କାଣା କରବେ, ଲ୍ୟାଣ୍ଡ ହୋଲ୍ଡିଂ ସାଇଜ୍ ଜାଗାରେ ଆପଣମାନେ ଦୁଇ ଜଣ ଯଦି ଭାଇ ଅଛନ୍ ତ 50 ଡିସମିଲ ଲେଖା କରବେ, ତ 0.5 ଡିସମିଲ କରବେ। ଏଠାନେ ଟୋଟାଲ ଏରିଆ ଦେଖାବା, ଆଉ ଏଠାନେ ଆପଣମାନେ 0.50 ଡିସମିଲ କରିପାରବେ, ଠିକ୍ ଅଛେ। ତାପରେ ଆପଣମାନଙ୍କର ଡେଟ୍ ଅଫ ମ୍ୟାଚୁରେସନ, ଠିକ୍ ଅଛେ। ଡେଟ୍ ଅଫ ମ୍ୟାଚୁରେସନ ଆପଣମାନେ ଆଜିର ଡେଟ୍ ଦେଇପାରବେ, ଯେବେ ଗୁଟେ ଦେଇଦେଲେ ଚଲବା। ଲ୍ୟାଣ୍ଡ ଟାଇପ ବୋଲଛି, ଲ୍ୟାଣ୍ଡ ଟାଇପ କେ ଆପଣମାନେ ମିଡିୟମ ଲ୍ୟାଣ୍ଡ କରିପାରବେ। ଲ୍ୟାଣ୍ଡ ଲୋକେସନ ବୋଲଛି, ତ ଯଦି ଆପଣମାନଙ୍କର ଲ୍ୟାଣ୍ଡ ଲୋକେସନଟା ଗାଉଁଲି ଏରିଆ ନ ଅଛେ, ଗାଁ ଏରିଆ ହେ ବୋଇଲେ ରୁରାଲ କରବେ, ଟାଉନ ଏରିଆ ଯଦି ଅରବାନ କରବେ, ଯଦି ଆପଣମାନଙ୍କରଟା ଫରେଷ୍ଟ ହେ, ଫରେଷ୍ଟ ବା ଯଦି ଆପଣମାନଙ୍କର ଜଙ୍ଗଲି ଏରିଆ ନ ଅଛେ ଆପଣମାନଙ୍କରଟା, ବୋଇଲେ ଜଙ୍ଗଲ କରବେ। କମ୍ୟୁନିଟି ବୋଇଲେ ଏଇଟା ଗୁଟେ ଅଲଗା କମ୍ୟୁନିଟି ଟାଇପର ହେ, ସେଟା ଯେନ୍ତା କି ଅଲଗା ମାନେ ଆଦିବାସୀ ଟାଇପର ଲୋକର ଲାଗି, ସେଟା ଆମକୁ ଦରକାର ନାଇଁ ନ। ତାପରେ ଆପଣମାନଙ୍କୁ ଏଠାନେ ଇ ସବୁ ଜିନିଷ ସିଲେକ୍ଟ କରବାର ଲାଗି କହେବା, ତ ମୁଇଁ ପହଲା ଉପରଟା ସିଲେକ୍ଟ କରି କରି ଆପଣମାନଙ୍କୁ ତଲେ ଦେଖଉଛେ, ହେଲା। ତ ଦେଖୁନ୍, ଏତେ ଡିଟେଲ୍ସ ଦେଇ ସାରଲା ପରେ ଆପଣମାନଙ୍କୁ ଏଠାନେ ସିଲେକ୍ଟ କରବାର ପଡବା କ୍ରପ୍ ଡିଟେଲ୍ସ ବା ଆପଣମାନଙ୍କର ଚାଷ ଜମିର ଚାଷର ଡିଟେଲ୍ସ ସିଲେକ୍ଟ କରବାର ପଡବା। ଯେନ୍ତା କି ଖରିଫ କ୍ରପ୍ ଦେଇଛି, ତ ଖରିଫ ଋତୁ ମାନେ ହଉଛି ଆପଣମାନଙ୍କର ବର୍ଷା ଋତୁ, ହେଲା। ବର୍ଷା ଋତୁ ବୋଇଲେ ଆପଣମାନେ କାଣା ଅଷାଢିଆ ଖେଳ, ଠିକ୍ ଅଛେ। ତ ଏଠାନେ ଆପଣମାନେ ଖରିଫ ଋତୁରେ କେନ୍ ଚାଷ କରସନ୍ ବୋଲୁଛି। ତ ଆମର ଇଆଡେ ବେସିକାଲି କାଣା କରାହେସି, ଯେନ୍ତା କି ଧାନ ଚାଷ କରାହେସି। ତ ସେଥିର୍ଲାଗି ମୁଇଁ କାଣା କରମି, PADDY ପେଡି ଥିବା, ଆପଣମାନେ ସେ ପେଡିକେ ସିଲେକ୍ଟ କରିଦେବେ। ତାପରେ ଦେଖୁନ୍, ଏଠାନେ ରବି କ୍ରପରେ କାଣା କରସ ହଉଛି। ତ ରବି ଜାଗାରେ ଆପଣମାନେ ଯେନ୍ଟା ବି କରସନ୍, ସେଟା ସିଲେକ୍ଟ କରିଦେବେ। ତ ଆମର ଇଆଡେ ଯେହେତୁ ଦୁଇ ଟାଇମ ହେସି ଚାଷ, ତ ମୁଇଁ ଏଠାନେ କାଣା କରମି, ଫେର୍ ଥରେ ପେଡି ଏଖା ଦେଇଦେମି। ତ ଆପଣମାନଙ୍କର ଯେନ୍ଟା ବି ଯେନ୍ଟା ହଉଛେ, ସେଟା ସିଲେକ୍ଟ କରିଦେବେ। ଆଉ ଗୁଟେ ଜିନିଷ ଦେଇଛେ, ଦେଖିପାରୁଥିବେ, ସମର ଜେଦ୍ କ୍ରପ୍ ବୋଲଛେ। ତ ଏଠାନେ ଆପଣମାନେ କିଛି ବି ସିଲେକ୍ଟ କରିପାରବେ। ତ ସିଲେକ୍ଟ କରବାର ହେବା ବୋଲେ ଅଛେ ବୋଲେ କରବେ, ନିହେଲେ ଆପଣମାନେ ନୋ ବି କରିପାରବେ, କିମ୍ବା ଏଠାନେ ଅଦର ଥିବା ଦେଖିପାରୁଥିବେ, ଅଦର କ୍ରପ୍ସ ଠାନେ ସିଲେକ୍ଟ କରିଦେବେ। ତାପରେ ଇରିଗେସନ ଡିଟେଲ୍ସ ହଉଛି। ତ ଇରିଗେସନ ମାନେ ହଉଛି ଆପଣମାନଙ୍କର ଯେନ୍ତା କି ଲିଫ୍ଟ ପଏଣ୍ଟ ଭଳିଆଟା, ଠିକ୍ ଅଛେ। ତ ଯଦି ଆପଣମାନେ ଲିଫ୍ଟ ପଏଣ୍ଟ ଲଗେଇଛନ୍ ଆପଣମାନଙ୍କର ଠାନେ ବୋଲେ ୟେସ୍ କରବେ, ନିହେଲେ ନୋ କରବେ। ତ ଯେନ୍ଟା ବି ସେଟା କରିଦେବେ। ତ ଆମରଟା ନି ଲାଗି, ତ ଆପଣମାନେ ନୋ କରିପାରବେ, ଠିକ୍ ଅଛେ। ତାପରେ ଦେଖୁନ୍, ଏଠାନେ ଆପଣମାନଙ୍କୁ ଆହୁରି ଆପଣମାନଙ୍କର କାଣା ହେବା, ଯେନ୍ଟା କି ଡିଟେଲ୍ସ ମାନେ ଦେଖଉଛେ ବା ଆହୁରି ଆପଣମାନଙ୍କର ନାଁରେ ଯେନ୍ ଯେନ୍ ଜମି ମାନେ ବା ପ୍ଲଟ ମାନେ ଅଛେ, ସେଟା ଦେଖଉଛେ। ଚାହେଲେ ଆପଣମାନେ ଏଟାକେ ରିମୁଭ କରିପାରବେ ଗୁଟେ ଗୁଟେ କରି, ଆଉ ଚାହେଲେ ଆପଣମାନେ ଏଟାକେ ଭେରିଫାଏ ବି କରିପାରବେ। କାହେଁ ବୋଇଲେ ଯେହେତୁ ଆପଣମାନଙ୍କର ସବୁ ଡିଟେଲ୍ସ ଦିଆ ହେଇଛେ ଏଠାନେ, ତ ସେ ଜିନିଷ ମାନେ ଏଠାନେ ଅଟୋମେଟିକ ପଲେଇ ଆଉଛେ, ତ ଏଠାନେ ଆପଣମାନଙ୍କୁ ଦେବାର ପଡସି, ଠିକ୍ ଅଛେ। ତ ସବୁ ଡିଟେଲ୍ସ ଯଦି ଦେବାକେ ଚାହୁଁଛନ୍, ୟେସ୍ କରବେ। ଯଦି ଦେବାର ଲାଗି ନି ଚାହବାର ବୋଇଲେ ଆପଣମାନେ ରିମୁଭ ପ୍ଲଟ ଯେନ୍ ଅଛେ, ଇ ଯେନ୍ ରିମୁଭ ପ୍ଲଟ ଅଛେ, ରିମୁଭ କରତେ ଯିବେ ଗୁଟେ ଗୁଟେ କରି ବୋଇଲେ ରିମୁଭ ହେଇତେ ଯିବା, ଠିକ୍ ଅଛେ। ଆପଣମାନଙ୍କୁ ସବୁ କିଛି ମୁଇଁ ଜଣେଇଦେଲି। ରିମୁଭ କରି ସାରଲା ପରେ ସବୁ ଜିନିଷ ଯଦି ଆଡ୍ କରବାର ଲାଗି ଚାହୁଁଛନ୍ ଆଡ୍ କରବେ, ରିମୁଭ କରବାର ଲାଗି ଚାହୁଁଛନ୍ ରିମୁଭ କରିଦେବେ। କରି ସାରଲା ପରେ ଆପଣମାନଙ୍କୁ ଏଠାନେ ଦେଖୁନ୍, ଫାର୍ମିଂ ପ୍ରାକ୍ଟିସ ଦେଖଉଛେ। ତ ଫାର୍ମିଂ ପ୍ରାକ୍ଟିସ ନିକେ ଆସବେ, ଏଠାନେ ବତଉଛେ କେନ୍ ପ୍ରକାର ଫାର୍ମିଂ କାଣା ବତଉଛେ, ଠିକ୍ ଅଛେ। ତ ଆପଣମାନେ ଏଠାନେ କାଣା କରିପାରବେ? ମିକ୍ସ କ୍ରପିଂ କରିପାରବେ, ମିକ୍ସ କ୍ରପିଂ କି ଅଲଗା ଯେକୌଣସି ଜିନିଷ କରିପାରବେ। ତାପରେ ଦେଖୁନ୍, ଫାର୍ମ ଇକ୍ୱିପମେଣ୍ଟ। ତ ଆପଣମାନଙ୍କର ପାଖେ କିଛି ଫାର୍ମ ଇକ୍ୱିପମେଣ୍ଟ ଅଛେ କେଁ? ଫାର୍ମ ଇକ୍ୱିପମେଣ୍ଟ ମାନେ ହଉଛି ଆପଣମାନଙ୍କର ଚାଷ ଜମିରେ ଯେନ୍ ଯେନ୍ ଜିନିଷ ବି କାମ ଆଏସି, ସେଟାକେ ଆମେ କାଣା କହେସୁଁ? ଫାର୍ମ ଇକ୍ୱିପମେଣ୍ଟ କହେସୁଁ। ଯେନ୍ତା କି ଧରି ଦଉନ୍, ଆପଣମାନଙ୍କର ପାଖେ ରୋଟାଭେଟର ଅଛି କି ଡାଲ ମିଲ୍ ଅଛି, ଦାଲ ମିଲ୍ ଯଦି ଅଛି କି କିଛି ବି ନାଇନ, ତ କିଛି ନାଇନ ର ଅପସନ ତ ଏଠାନେ ନାଇନ, ଯେହେତୁ ଆପଣମାନେ ଏଡ଼େ ବଡ଼ ଚାଷୀ, ତ କିଛି ଆପଣମାନଙ୍କର ପାଖେ ଥିବା ବୋଲିକରି କହୁଛି। ତ ଆପଣମାନେ ସିମ୍ପଲି ସାଧା ଜିନିଷଟେ ଏଠାନେ କରିଦେବେ, ଯେନ୍ତା କି ପମ୍ପ ସେଟ୍ କରିପାରବେ କି ପଡି ରେପର, ଏଇ ପ୍ରକାର ଜିନିଷଟେ ଆପଣମାନେ କରିପାରବେ, ଠିକ୍ ଅଛେ। ତ ମୁଇଁ ଜଷ୍ଟ କାଣା କରମି, ଏଠାନେ ଅଧିକା ଯେନ୍ଟା ହେଲେ ଗୁଟେ ତ ସିଲେକ୍ଟ କରବାର ପଡ଼ବା ଆମକୁ, ତ ସେଥିର୍ଲାଗି ମୁଇଁ କାଁ କରମି, ଏଠାନେ ପମ୍ପ ସେଟ୍ କରିଦେମି। ପମ୍ପ ସେଟ୍ ସାଧା ଜିନିଷଟିଏ, ଛୋଟ ଜିନିଷଟିଏ, ଯେହେତୁ ଆମର ପାଖେ କିଛି ନାଇନ, ଫେର୍ ବି ମୁଇଁ ସିଲେକ୍ଟ କରବାର ଲାଗି ପଡ଼ବା, ଆଉ ସେଭ୍ ଆଣ୍ଡ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦେମି, ଓକେ। ତ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର ସବୁ ଡିଟେଲ୍ସ ଦେଇ ସାରଲା ପରେ ଆପଣମାନେ ଏଠାନେ ସେଭ୍ ଆଣ୍ଡ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦଉନ୍। ତ ଇ ସବୁ ଜିନିଷ କରି ସାରଲା ପରେ ଆପଣମାନେ କାଣା କରବେ, ଏଠାନେ ଦେଖୁନ୍, I here Bai ଲେଖା ହେଇଛେ, I here Bai ଠାନେ କ୍ଲିକ୍ କରବେ, ଆଉ ଆପଣମାନେ ସବମିଟ ଠାନେ କ୍ଲିକ୍ କରିଦେବେ। ତ ସବୁ କିଛି ଡିଟେଲ୍ସ ଯଦି ଠିକ୍ ଥିବା, ଆପଣମାନଙ୍କରଟା ଆପ୍ରୁଭ ହେଇଯିବା। ତ ଏଠାନେ ମୁଇଁ କାଣା କରିଦଉଛେଁ, ସବମିଟ ଠାନେ କ୍ଲିକ୍ କରିଦଉଛେଁ। ସବମିଟ ଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣମାନଙ୍କୁ ଗୁଟେ ଆପ୍ଲିକେସନ ଆଇଡି ଟେ ମିଲିଯିବା। ଇ ଆପ୍ଲିକେସନ ଆଇଡି କେ ଆପଣମାନେ ସେଭ୍ କରି କରି ରଖିଥିବେ ବା ନୋଟ କରି କରି ରଖିଥିବେ। ଆଉ ଯଦି ଆପଣମାନେ ଚାହୁଁଛନ୍, ଇଥର PDF କେ ବି ଡାଉନଲୋଡ କରି କରି ପ୍ରିଣ୍ଟ କରି କରି ରଖିପାରବେ। ଆଉ ଇହାଦେ ଯଦି ଆପଣମାନେ ଡ୍ୟାସବୋର୍ଡ କେ ଯିବାର ଲାଗି ଚାହୁଁଛନ୍, ଗୋ ଟୁ ଡ୍ୟାସବୋର୍ଡ କରି କରି ଡ୍ୟାସବୋର୍ଡ କେ ଯାଇ ପାରବେ। ଆଉ ଯଦି ଏଥିରେ କିଛି ଏଡିଟ କରବାର ଅଛି ବଏଲେ ଫେର୍ ଆପଣମାନେ କାଣା କରବେ, ମାଇ ପ୍ରୋଫାଇଲ କେ ଆସିକରି ଏଇଠାନେ ଫେର୍ ଆପଣମାନଙ୍କର ଯେନ୍ ଯେନ୍ ଜିନିଷ ବି ଦେଇଥିଲେ, ସେଥିରେ ଯଦି କିଛି ଭୁଲ ବାହାରଲା, କିଛି ଆଡ୍ କରବାର ଅଛି, କିଛି ରିମୁଭ୍ କରବାର ଅଛି ବଏଲେ ସେ ଜିନିଷ କେ ଆପଣମାନେ ଭ୍ୟୁ ଅର୍ ଏଡିଟ କରି ପାରବେ। ତ ଇଟା ଥିଲା ଯେନ୍ଟା କି କୃଷକ ଓଡ଼ିଶା ପୋର୍ଟାଲ ବାବଦରେ ସବୁ କିଛି ଡିଟେଲ୍ସ। ଯଦି ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗଲା, ଭିଡିଓ କେ ଲାଇକ୍ କରବେ, ଚ୍ୟାନେଲ କେ ସବସ୍କ୍ରାଇବ କରବେ, ଆଉ ଭିଡିଓ କେ ବହୁତ ଭାବେ ସେୟାର କରବେ ଯେ ସଭେ ଇ ବାବଦରେ ଜାନି ପାରବେ। ତ ରଖୁଛେ ଫ୍ରେଣ୍ଡସ୍ ମାନେ, ଜୁହାର।